ତ ଗାଇଜ୍, ଆର୍ ଗୁଟେ ଜାଗା ଦେଖୁଛେଁ, ଆମର୍ ଦୋସ୍ତାନା ଫ୍ରେଣ୍ଡ ମାନେ ଇ ବାରେ ହିଟି କରିଥିଲା, ଫ୍ରେଣ୍ଡ ମାନେ ଇ ଭିତରେ କରୁଛନ୍ ପାଖାପାଖି, ଯେନ୍ ଭିଡିଓ ମୁଇଁ ଦେଖାଲି ଯେ ବଲନୁ। ତ ସେ ସାମାନ ପତର ଲୋଡ କରିକିନା ଆଇଛେନ୍ ଯେ, ବାକି ଦେଖୁଛନ୍ ତ। ତ ଫ୍ରେଣ୍ଡ, ଭାରି ଅନ୍ୟାୟ, ବାକି ଅନ୍ୟାୟ ବେଲେ ଠକା ଭଡ଼ାରେ ଚୋର ଚୋର କୋଠୋ ଘାଟେ ଭେଟା ଭେଟି। ସକାଲେ ଫଟୋ ପୋଷ୍ଟ କରିଥିଲୁ ରାମ ଭାଇ ସାଙ୍ଗେ, ଏବେ କେନୁ ପେନ୍ ଆନୁଛନ୍? ଏ ଦେ, ଏ ଦେ, ସବୁ, ସବୁ। ଇଆଡ଼େ ସବୁ ପଲେଇ ଆନେ କମଲା ବେର୍ ଦେଖୁଛନ୍ ତ, ପୁରା ସବୁ ବୋଇ ବୁଆ କିନା ଟିମ୍ ବାଲେ ଆମର ପଲେଇ ଆଇଛନ୍। ଇଆଡ଼େ ଦେଖୁଛନ୍, ଇଟା ଆମରଟା ଚାଲିଛେ, ସେମାନେ ଇଟା ଉପରକେ ଯିବେ ପୁରା। ଚାଲ, ଚାଲ, ଧୀରେ ଧୀରେ ଚାଲ ଆଉ। ଏଟା ଦେଖୁଛନ୍ ତ ସବୁ, ଇଟା ସବ୍ ପଲେଇ ଆଇଛନ୍ ଇଟା। ଚାଲ ଭାଇ, ଚାଲ, ଚାଲ, ଚାଲ। ମଣ୍ଟେ ଭାଇ ବି। ପାରେ, ପାରେ ନାଇଁ ହେଲା ବାବୁ ମା। ଏରା ଟିମ୍ ପଲେଇ ଆଇଛୁ ଟିକେ ଘୁମା ଫିରାରେ ଆଉ। ହେଁ? କାଁ ଗାଁ ନେ ଆର୍ ମିଲୁଛେ ତାକେ, ମେଦେ ଲୁକିକିନା ପଲଉଛନ୍ ପେନ୍ ଡବା ଧରିକିନା। ଯୋଗିନ ଭାଇ, କେଁ ଲୁକି କରି ଭାଗୁଛ? ସୋ ଗାଇଜ୍, ଏନ୍ତା କିଛି ହେ। ତ ମୁଇଁ ଆଗେ ପଲେଇ ଆଇଲି, ପଛେ ପଛେ ସବୁ ପଲେଇ ଆନେ। ଏ ଯୋଗିନ ଭାଇ କିନ୍ଦିରି ଉଡ଼ିକିନା ବି ଧରିକିନା ଯାଉଛନ୍ ବାବୁ ଇଟା। ଇ ବାଟେ ତ ଯିବ ଆରେ ସିଧା ସିଧା। ତ ଚାଲନ୍, ଏନ୍ତା ଫ୍ରେଣ୍ଡସ୍, ଆଉ କାଣା କରାଯିବା? ତ ଗାଇଜ୍, ଆର୍ ଗୁଟେ ଜାଗା ଦେଖୁଛେଁ, ଆମର୍ ଦୋସ୍ତାନା ଫ୍ରେଣ୍ଡ ମାନେ ଇ ବାରେ ହିଟି କରିଥିଲା, ଫ୍ରେଣ୍ଡ ମାନେ ଇ ଭିତରେ କରୁଛନ୍ ପାଖାପାଖି, ଯେନ୍ ଭିଡିଓ ମୁଇଁ ଦେଖାଲି ଯେ ବଲନୁ। ତ ସେ ସାମାନ ପତର ଲୋଡ କରିକିନା ଆଇଛେନ୍ ଯେ, ବାକି ଦେଖୁଛନ୍ ତ। ଇଟା ଚାଲିଛେ ତାକର ପ୍ରିପାରେସନ୍। ଲାଗି ପଡେ ଫଟାଫଟ। ହଁ ଭାଇ, ଆଉ କାଣା ଓଡ଼ିଆ ନେ ଯେ ଝୁନୁ ବର କେନ୍ତା କରେ? ଇ ବାଟେ ଆମେ କେ? ଏନେ ନାଇଁ ଆସ ବୋଲେ, ଆଡ଼େ ପଦମପୁର ଯାଅ ବୋଲେ ଆମନକେ। କେନ୍ତା କିରା? ଏ ପୁଆରେ। ତ ଗାଇଜ୍, ଏନ୍ତା ସିଷ୍ଟମ୍ ଚାଲିଛେ ବଲନୁ। ତ ଚାଲନ୍, ଆଗେ ପ୍ରିପାରେସନ୍ ସବୁ ଷ୍ଟାର୍ଟ ହେଇଯାଉ, ତାପରେ ଦେଖାଯିବା। ଆଜିର୍ ବ୍ଲଗ୍ ବାକି ଲଙ୍ଗ ହେବା, ବାକି ଟିକେ ଧୈର୍ଯ୍ୟର ସହିତ ଦେଖିବେ ବେଲେ କମଲା ବେରକେ ପୁରା ଦେଖିପାରବେ। ବର୍ତ୍ତମାନ ଫ୍ରେଣ୍ଡ ଦେଖିପାରୁଥିବେ, ଇଟା ଖାନା ଖୁନି ପୁରା ତିଆରି ହେଇଗଲା ନା। ଇଟା ଦେଖୁଛନ୍ ତ, ଟେଷ୍ଟ ଲାଗନି ପୁରା। ଦେଶୀ ଚିକେନ ପିଓର ବନେଇଛନ୍ ଇଟା ଆମର ଯୋଗିନ ଭାଇ। ଦେଖୁଛନ୍ ତ, ଚାଲାଛି କାମ ଧନ୍ଦା ଆଉ। ତ ଫିଲହାଲ ଏନ୍ତା ସିଷ୍ଟମ୍ ସବୁ ମିଶି ଭିରିକିନା ଫଟାଫଟ ରେଡି କରି ଦଉଛନ୍, ଦେଖିପାରୁଥିବେ। ସରିଯିବା ନା ଆମର ପାର୍ଟି। ହାଦେ, ତମେ କେତେବେଲେ ହେଇକିନା ତୁମ ପରି ଦିଛ ବୋଲଛେ। ଆର୍ ଭଲ ଅଛ ତ? ଭଲ। ତ ଖାନା ଖୁନି ସବୁ ରେଡି ହେଇଗଲାନ ବଲନୁ। ଆମେ ଟିକେ ଘୁମିକିନା ଆଏସୁ ହେଲା।